ଜୟ ମା ସମଲେଇ। ମୁଇଁ ଆକାଶ ଆର୍ ଆପଣମାନକୁ ସ୍ୱାଗତ କରୁଛେଁ ମୋର୍ ଓଡ଼ିଆ ଆକାଶ ଭ୍ଲଗ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ସାଙ୍ଗମାନେ, 2 ଦିନ ହେଲାନ ଲଗାତାର ବର୍ଷା ହଉଛେ, ଆର୍ ବର୍ଷା ଲାଗି ହଇରାଣ ହେଇକିରି ଗାଡ଼ିମାନେ ସବୁ ବାଇପାସରେ ପଲେଇ ଆଉଛନ୍। କାଁ ହେଲା ଯେ କି ଜୟଗୁରୁ ଷ୍ଟଲ୍ ପାଖାପାଖି ପାନି ପୁରା ଫୁଲ୍ ଭରିକି ରହୁଛେ। ଯେନ୍କି ମୁଇଁ ଯାଉଛେ ଆର୍ ଆପଣଙ୍କୁ ଦେଖାମି କେନ୍ତା ପରିସ୍ଥିତି ଇଟା ବର୍ଷାର ଲାଗି। ଆର୍ ସବୁ ଦେଖୁନ୍, ଗାଡ଼ି ମଟର ସବୁ ଇଆଡ଼ୁ ଆଉଛେ, ସବୁ ବାଇପାସରେ ପଲେଇ ଆଉଛେ। କାଁ କର୍ମା, ତାଙ୍କର ବି କିଛି ଅସୁବିଧା ଥିବା ତ ହେଥିଲାଗି ବାଇପାସରେ ଆଉଛନ୍। ତ ଆମେ ଦେଖମା ଯାଉଁ ପାନି କେନ୍ତା ଭରିଛେ କାଣା, ତାପରେ ସେନିକେ ଯାଇକିରି ଆପଣଙ୍କୁ ମୁଇଁ ଭିଡ଼ିଓ ଦେଖଉଛେ। ବର୍ଷା ଏତ୍କି ଡେଞ୍ଜର ହେସି ବୋଲିକିରି ମୁଇଁ ନାଇଁ ଜାନିଥାଇ। ବର୍ଷା କଣ୍ଟିନ୍ୟୁ ପୁରା 2-3 ଦିନ ହେଲା ଲଗାତାର ହଉଛେ ନ। ଦେଖୁନ୍, ମୁଇଁ ଗାଡ଼ିରେ ବସିଛେଁ ଏଇଟା। ସକାଳ ଟାଇମ୍ ହେଇଛେ 5:30, 5:35। ଆର୍ ଗାଡ଼ିଟେ ଆଗରେ ଫସିକି ରହିଯାଇଛେ ଲେଖାନ୍ ଲାଗୁଛେ ବସ୍‌ରେ। ଅବସ୍ଥା ଆପଣମାନେ ଦେଖିପାରବେ କେନ୍ତା ଅବସ୍ଥାରେ ଗାଡ଼ି ଅଛେ। ଆର୍ କେତେ କଷ୍ଟେ ବାହାରଲା ଭଗବାନ। ପାନି ଏତ୍କି କର ଡେଞ୍ଜର ଆଏ ବୋଲି ମୁଇଁ ନାଇଁ ଜାନିଥାଇ ଭଗବାନ। ପୁରା ପଡ଼ା, ପୁରା ପଡ଼ା ବୁଡ଼ି ଯାଇଛେ ପୁରା ପାନିରେ। ପୁରା ପଡ଼ା ବୁଡ଼ି ଯାଇଛେ ପାନିରେ। ସୁଦର୍ଶନ ବୋଲିକିରି ବସ୍‌ଟେ ପୁରା ବନ୍ୟା ପାନିରେ ଇଟା ହଉଛେ ଚନ୍ଦ୍ରିକା ଜଲ, ପୁରା ପାନିରେ ବୁଡ଼ି ଯାଇଛେ ଜାଗାଟା। ବାପରେ। ମତେ ଗୁଟେ ଇଟା ଫୋନ୍ ଆସ୍ଲା ଭଡ଼ା ଯିବାର୍ ଲାଗି। ସେମାନେ ବର୍ଷାରେ ଅଟକି ଯାଇଛନ୍ ମାଲନିକ ଛକରେ, ଗୁଟେ କଷ୍ଟମରଟେ ଫୋନ୍ କରିଥିଲେ। ତ ମୁଇଁ ତାକର୍ ପାଖକେ ଦୌଡ଼େଇକିରି ଯାଉଛେଁ, କାଁ ହେଲେ ବର୍ଷା ଜୋର୍ ହଉଛେ ଆଉ ସେମାନେ ଅଟକି ନାଇଁ ପାରନ୍ ବର୍ଷାରେ। ତ ମୁଇଁ ଯାଉଛେଁ ମାଲନିକ ଛକ୍, ମାଲନିକ ଛକରୁ ଆସ୍ମା, ଫେର୍ ଦେଖମା କେନ୍ତା ପାନି ଅଛେ କାଣା। ତ ଦେଖିପାରଲେ ଯେନ୍ତା ହାଲ୍ ହେଇଛେ ବର୍ଷାରେ, ପାନି ସବୁଆଡ଼େ ପୁରା ଭରିକି ଅଛେ। କଣ୍ଟିନ୍ୟୁ ପୁରା 2 ଦିନ ହେଲା ବର୍ଷା ହଉଛେ, କଣ୍ଟିନ୍ୟୁ ବନ୍ଦ ନାଇଁ ହେବା। ତ ଏନ୍ତା ହିସାବରେ ସ୍କୁଲ, କଲେଜ, ଛୁଆମାନେ ଯିବାର ଆଇବାର ବହୁତ ଅସୁବିଧା ଅଛେ। ଆମର ତ ସ୍କୁଲ ଆଜି ଛୁଟି ଅଛେ ଆଇଡିଏଲର, କାରଣ ତାକର ଯେନ୍ ଏକ୍ଜାମ୍ ହଉଥିଲା, ଏକ୍ଜାମର ରିଜଲ୍ଟ ଆଜି ବାହାରବା। ତ ଆପଣମାନେ ଭିଡ଼ିଓରେ ବନେଇ, ଯେନ୍ମାନେ ନୂଆ ଆସିଛନ୍ ମୋର୍ ଚ୍ୟାନେଲ୍‌କେ, ପ୍ଲିଜ୍ ସବସ୍କ୍ରାଇବ୍ ମାଇ ଚ୍ୟାନେଲ୍। ଆଉ ଭଲ୍ ଲାଗ୍ବା ବୋଲେ ଲାଇକ୍‌ଟେ କରିଦେବେ ଭିଡ଼ିଓକେ, ଆଉ ପାରବେ ବୋଲେ ଆପଣଙ୍କର ପାଖେ ସାଙ୍ଗମାନଙ୍କର ପାଖେ ଫେସବୁକ୍‌ରେ କି ହ୍ୱାଟ୍ସଆପ୍‌ରେ ସେୟାର କରିବେ। ସକାଳର 6 ବଜେ ଏଇଟା ବସ୍ ଷ୍ଟାଣ୍ଡର ହାଲ୍, ହାଲ୍ ତ ହାଲ୍, ହାଲ୍ ପୁରା ବେହାଲ୍। ବସିଛେଁ ଏଇଟା ଗାଡ଼ିରେ। ଆର୍ ସବୁଆଡ଼େ ଲୋକ ତ ଏକ ଜଣ କେନ୍ତା ଟାଇମ୍, ଇହାଦେ କି ଏନ୍ତା ଟାଇମ୍‌ରେ ଲୋକ ସବୁବେଲେ ଭରିକି ରହେସନ୍ ବସ୍‌ରେ ଯିବାର ଆଇବାର ଲାଗି। ଆଉ ବସିଛେଁ ଏଇଟା ମୁଇଁ ବସ୍ ଷ୍ଟାଣ୍ଡରେ, ଗାଡ଼ିର ରଖି ଦେଇଛେଁ, ବସ୍ ଷ୍ଟାଣ୍ଡରେ ବସିଛେଁ ମୁଇଁ। ଆଉ ପାନି ଫୁଲ୍ ହେଇକିରି ଅଛେ ରେ ବୁଆ। ଦେଖିପାରଲ କେନ୍ତା ହିସାବରେ ଅଛେ, ମୁଇଁ ପର୍ଦା ପୁର୍ଦି ଖାପି ଦେଇକିରି ଅଛେ ପୁରା ଭିତରେ ଗାଡ଼ିରେ। ଆଉ ମୁଇଁ ତ ସାହସ ନାଇଁ କଲି ଆଗକେ ଯିବାର୍ ଲାଗି, କାଁ ହେଲେ ଯେ ମୁଇଁ ମୋର୍ ହିସାବରେ ଚାର୍ ପାଞ୍ଚଟା ଗାଡ଼ି ଦେଖିଲି ନ ବନ୍ଦ ହେବାରଟା, ଆର୍ ଆପଣମାନଙ୍କୁ ଦେଖଉଛେ କେନ୍ତା ହିସାବରେ ଅଛେ ପାନି। ଲୋକ ଫିରି ଆଉଛନ୍ ନା ନାଇଁ ଯିବାର୍ ଆଗକେ। ତ ଏନ୍ତା ସିଚୁଏସନରେ ଆପଣମାନେ ଏନ୍ତା ଯିବାର୍‌କେ ଭୁଲ୍ ନାଇଁ କରୁନ୍। ଦେଖୁନ୍ କେନ୍ତା କାର୍ ଆଉଛେ, ଯଦି ବନ୍ଦ ବୁନ୍ଦା ହେଇଯିବା ଇଞ୍ଜିନ୍ ବୋଲେ ବହୁତ ଅସୁବିଧା ପାଏବା। ପଲେଇ ଆଏଲା। ତ ସାଙ୍ଗମାନେ, ଯେନ୍ତା ତମେ ଦେଖିପାରଲ କି ପାନି ବଢ଼ିଥିଲା, ସେନୁ ବସ୍ ଷ୍ଟାଣ୍ଡ ଗଲି। ଆର୍ ବସ୍ ଷ୍ଟାଣ୍ଡନୁ ଇହାଦେ ଗୁଟେ ଭଡ଼ାଟେ ଆସିଛେ ଏଇଟା ଡିପ୍ଲୋମା କଲେଜକେ, ଆମର୍ ସୋନପୁରର ଗଭର୍ନମେଣ୍ଟ ପଲିଟେକ୍ନିକ୍ କଲେଜ। ଆଉ କାଲି ଏଇଟା କାମରେ ରହିଯାଇଥିଲି, କାଁ ହେଲେ କି ଏଇଟା ଟିକେ ବନାବାର ଥିଲା, ଛୁଆମାନେ ଯାଉଛନ୍ ତ ମଝିରେ ଗେପ୍ ଗୁବା ହେଇଯାଉଛେ ବୋଲିକିରି ଏଇଟା ରଖିଦେଇଛେ, ଛୁଆମାନେ ବାହାରି ନାଇଁ ପାରନ୍। ତ ଯେନ୍‌ମାନେ ମୋର୍ ଭିଡ଼ିଓକେ ଭଲ୍ ଲାଗ୍ସି, କମେଣ୍ଟ କରୁନ୍, ଲାଇକ୍ କରୁନ୍, ଆଉ ହେତ୍କି ଥର କହୁଛେଁ, ସବସ୍କ୍ରାଇବ୍ ଗୁଟେ କରିଦଉନ୍। କାଁ ହେଲେ କି ସବସ୍କ୍ରାଇବ୍ କରିଦେଲେ ଆମର୍ 1000 ସବସ୍କ୍ରାଇବର ପାଖକେ ପଲେଇ ଆସ୍ଲାନ, 675 ଆରାଉଣ୍ଡ ଅଛେ। ତ ଆପଣମାନେ ପ୍ଲିଜ୍ ସବସ୍କ୍ରାଇବ୍ କରୁନ୍। ଯିମା ଏନୁ, ଆଡମିସନ୍ ଚାଲିଛେ କାଏଁ ସେ ଆଜି।